ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଗୁଟେ ମୁଡ଼ିଆ ମାରୁଛେଁ, ଆର୍ ଆପଣମାନଙ୍କୁ ସମସ୍ତଙ୍କୁ ପ୍ରଣିପାତ କରିକରି ଆପଣଙ୍କର ପ୍ରିୟ ୟୁଟ୍ୟୁବ୍ ଚ୍ୟାନେଲ୍ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ଦେଖୁନ୍, ତାମିଲନାଡୁନୁ ପଲେଇ ଆସିଥିବାର ଗୁଟେ ଗୁମାସ୍ତାଟେ, ସେ ଆଜ୍ ଗୁଟେ କାଉଣ୍ଟରଟେ କରିଛନ୍ ଯେ ଯଦି 6 ନମ୍ବର ଥର ନବୀନ ପଟ୍ଟନାୟକ ମୁଖ୍ୟମନ୍ତ୍ରୀ ନାଇଁ ହେବେ, ସେ ପରେ ସନ୍ନ୍ୟାସ ନେଇ ଯିବେ ଆଜ୍ଞା। ବୁଦ୍ଧି ବୃତ୍ତି ବନେ ଖେଲେଇଛନ୍, କାଣା ଖେଲେଇଛନ୍ ସେ ନିଜେ ଜାନି ପାଇଲେନ ଇଥର ଯେ ଆର୍ ଓଡ଼ିଶାରେ ବିଜେଡି ଶାସନ ନାଇଁ ଚଲେ। ତ ସୋଚ୍ ଯେନ୍ତା କଲେ ଓଡ଼ିଶାକେ ଛାଡ଼ି କରି ଯିବାର୍‌କେ ପଡ଼ବା। ସେ ଦୃଷ୍ଟିରୁ ଆଗରୁ ଗୁଟେ ଖୁଲା ଏଲାନଟେ କରି ନେଇଛନ୍ ଯେ ମୁଇଁ ରାଜନୀତିରୁ ସନ୍ନ୍ୟାସ ନେଇଯିମି। ଓଡ଼ିଶାର ଜନମ ମାଏଟାକେ ତମର ପାଣ୍ଡିଆନ ବାବୁ, ତମେ ଓଡ଼ିଆ ଭାଷାଭାଷୀ ଲୋକକେ ଘର ଜୁଏଁ ହେଇଛ, ଓଡ଼ିଶାକେ ଖଟି ହେଇଛ ତମେ। ଓଡ଼ିଶା ଯେନ୍ତା କଲେ ତମକୁ ଛାଡ଼ବାର୍‌କେ ପଡ଼ବା। ଓଡ଼ିଶାର ଲୋକ ତମକୁ ଧିକ୍କାର କଲେନ, ଓଡ଼ିଶାର ଲୋକ ତମକୁ ବହିଷ୍କାର କଲେନ, ଓଡ଼ିଶାକେ ତମକୁ ଛାଡ଼ବାର୍‌କେ ପଡ଼ବା। ସେଥିର୍ ଲାଗି ଆଗରୁ ହୁସିଆର ହିସାବେ ସନ୍ନ୍ୟାସ ନେମି ରାଜନୀତିରୁ ବୋଲିକରି ଆପଣ ଯେନ୍ ଆଗରୁ ଏଲାନ କରୁଛନ୍, ଇ ଜିନିଷ ଗୁଟେ ହାସ୍ୟାସ୍ପଦ ଜିନିଷ ଆଏ ବୋଲିକରି ମୋର୍ ବ୍ୟକ୍ତିଗତ ଭାବନାରେ ମୁଇଁ ଭାବୁଛେଁ। ଆପଣମାନଙ୍କୁ ସମସ୍ତଙ୍କୁ ଆଉ ଗୁଟେ ଜିନିଷର ଆଜକା ଉଜାଗରଟେ କରମି ଆଜ୍ଞା, ଆର୍ ଯେନ୍ଟା ନିତାନ୍ତ ସତ୍ୟ କଥା, ସେ ଜିନିଷ ଆପଣମାନଙ୍କର ସାମନାରେ ଥୁଛେଁ ଯେ ମୁଇଁ ନାଇଁ କହେବାର୍ ଇଟା, ଗ୍ରାଉଣ୍ଡ ଜିରୋରେ 500-600 ଖଣ୍ଡ ଗାଁର ଯେନ୍ଟା 5000 ଭିଡିଓ ପ୍ରତ୍ୟେକ ଲୋକଙ୍କରନୁ ଗୁଟେ ଗୁଟେ ମିନିଟର ବନେଇଛେଁ, ସବୁ ଦେଖାବାର୍‌କେ ଆପଣମାନଙ୍କର ସାମନାରେ ସମ୍ଭବ ନୁହେଁ। ସେ ଲୋକ୍ ଇଟା ରିପୋର୍ଟ ଦଉଛନ୍ ଆଜ୍ଞା ଯେ କେନ୍ ଲୋକ୍ ବିଜେଡିକେ ଭୋଟ ଦେବା। ଆଜ୍ ଆମର ବିଷୟ ଅଛେ, କେନ୍ ଲୋକ୍ ବିଜେଡିକେ ଭୋଟ ଦେବା। ଦୟା କରି ମତେ ଦେଖୁଥିବାର ମୋର୍ ଦର୍ଶକ ମଣ୍ଡଳୀ, ମୋର୍ 4.5 କୋଟି ଓଡ଼ିଆ, ମୋର୍ ଭାଇ ବହେନ, ନବଯୁବକ ଭାଇ ବହେନ ମାନେ, ଯେ ଆପଣମାନେ ଭିଡିଓକେ ଶେଷ ତକ୍ ଦେଖୁନ୍ ଆଜ୍ଞା। ନିଜର ପରିବାରର ଜଣେ ମତେ ଭାବିକରି ଭିଡିଓକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ କରୁନ୍। ଆପଣମାନଙ୍କର କମେଣ୍ଟଟା ମୋର୍ ଲାଗି ଗୁଟେ ଜୀବନ୍ୟାସ ସୃଷ୍ଟି କରବା। ଯେନ୍ ଲୋକ୍ ପାଣ୍ଡିଆନ ଓଡ଼ିଶାରେ ମୁଖ୍ୟମନ୍ତ୍ରୀ ହଉ ବୋଲିକରି ଭାବୁଛେ, ସେ ବ୍ୟକ୍ତି ଶଙ୍ଖ ଚିହ୍ନାତୁ ଭୋଟ ଦେବା। ଯେନ୍ ଲୋକମାନେ ଦାଦାଗିରି, ଗୁଣ୍ଡାଗର୍ଦି, ଇଟା ଓଡ଼ିଶାରେ ସବୁଦିନେ ଚାଲିଥାଉ ବୋଲିକରି ଭାବୁଛନ୍, ସେ ଲୋକମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍ ଲୋକମାନେ ଓଡ଼ିଶାରେ ମା ଜାତି ସମ୍ମାନ ପାଉ, ନାରୀ ମୁଡ୍ ଟେକି କରି ଉଠୁ ବୋଲିକରି ନାଇଁ ଚାହେବାର୍, ସେ ଲୋକମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍ ଲୋକମାନେ ଗୁଟେ ଅପାରୁ ଲୋକ୍ ଗୁଟେ, ଯାହାର କି ହାତ ଗୋଡ଼ ଥରି ବସଲାନ, ମୁହେଁ କହି ନାଇଁ ପାରବାର୍, ଓଡ଼ିଆ ଯାହାର ଭାଷା ନୁହେସେ, ସେନ୍ତା ଲୋକ୍ ଗୁଟେ ମୁଖ୍ୟମନ୍ତ୍ରୀ ହଉ। ଆର୍ ତାର୍ ଉପରେ ଆପଣମାନେ ଜାଣିଥିବେ ଆଜ୍ଞା, ମୁଖ୍ୟମନ୍ତ୍ରୀ ପରେ ଜଣେ ଉପମୁଖ୍ୟମନ୍ତ୍ରୀ ରହେସନ୍, କିନ୍ତୁ ଓଡ଼ିଶାର ମାନଚିତ୍ର ଦୁସରା ଏ। ବିଜୁ ଜନତା ଦଲରେ ଓଡ଼ିଶାର ମୁଖ୍ୟମନ୍ତ୍ରୀ ଉପରେ ଆର୍ ଜଣେ ସୁପର ସିଏମ୍ ବୋଲିକରି ରହୁଛନ୍, ଯେ ଓଡ଼ିଶାରେ ଯେନ୍‌ମାନେ ସୁପର ସିଏମ୍ ରହୁ ବୋଲିକରି ଚାହୁଁଛନ୍, ସେମାନେ ଇ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଧାନ କୁଇଣ୍ଟାଲ 3100 ହେଲେ ଯାହାକେ ଭଲ୍ ନାଇଁ ଲାଗବାର୍, ଚାଷୀ ଯେନୁ ଘାଟି ସାଟି ହେଇକରି ଗରିବ ଦୁଖୀ ମାଛି ଗୁଣିଆ ବାଗିର୍ ମରୁ, ଆତ୍ମହତ୍ୟା କରୁ ବୋଲିକରି ଯେନ୍‌ମାନେ ଭାବୁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଯେନ୍ ଭାଇମାନେ, ଯେନ୍ ଆଜ୍ଞାମାନେ ପିସି ସିଷ୍ଟମ, ଠିକାଦାରୀ, ପୁଷା ବୁଦ୍ଧି ଚଲୁ ଓଡ଼ିଶାରେ ବୋଲିକରି ଭାବୁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଯେନ୍‌ମାନେ ବ୍ଲକମାନକୁ 25%, 50% ପିସି ଚଲୁ ବୋଲିକରି ଭାବୁଛନ୍, ସେମାନେ ଭୋଟ ଦେବେ ବିଜୁ ଜନତା ଦଲକେ। ଆପଣମାନଙ୍କର ସାମନାରେ ଆର୍ ଗୁଟେ ତଥ୍ୟ ମୁଇଁ ରଖୁଛେଁ ଆଜ୍ଞା। ତଥ୍ୟ ଆପଣମାନଙ୍କର ସାମନାରେ ମୁଇଁ ଥୁଛେଁ ଯେ ଯେନ୍ ଲୋକମାନେ ଭ୍ରଷ୍ଟାଚାର ଦୁର୍ନୀତି ଭିତରେ ଜଡ଼ି କରି ରହେମୁ ସବୁଦିନେ, ଆର୍ ଗୁଟେ ଲୋକ୍ ରଜା ହେଇଥିବା ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ଯେନ୍ 33 କୋଟି ଦେବା ଦେବୀର ବସବାସ ଯେନ୍ ଗୋମାତାର ଦିହେଁ ହେସି, ଯାହାର ଖର୍ସି ଟିକେ ଆନିକରି ଲେପଲେ ଭୂମି ପବିତ୍ର ହେସି ବୋଲିକରି ଭାବୁଛୁଁ, ସେ ଗୋରୁ ମାତାର ବେପାର ଆର୍ ଟିକେ ବଢ଼ବା ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍‌ମାନେ ସରକାରୀ ଜମି ନେତାମାନେ ଲୁଣ୍ଠନ କରୁନ୍, ଏମଏଲଏ ମନ୍ତ୍ରୀମାନଙ୍କର ତେଜରି ଭରୁ କୋଟି କୋଟି ଟଙ୍କା ଆୟ କରି କରି ରୋଡ ତରାର ସବୁ ଜମି ନେତାମାନେ ଘିନୁନ୍ ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ବିଜୁ ବାବୁର ନାଁରେ ଯେନ୍ ଦଲ ଖୋଲା ହେଇଥିଲା, ବିଜୁ ଜନତା ଦଲ ବୋଲିକରି, ତାହାକେ ଯେନ୍ ମହାଶୟ ଗୁଟେ ରୂପାନ୍ତରୀକରଣ କରି କରି ପାଣ୍ଡିଆନ ଜନତା ଦଲ ହଉ ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଯେନ୍‌ମାନେ ଚାଷୀ ବିରୋଧୀ ଲୋଗାନ, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍‌ମାନେ ମା ମାଟିର ଉପରେ ଯାହାର ଲୋଭ ନାଇନ, ଜନମ ଭାଷାର ଉପରେ ଯାହାର ଲୋଭ ନାଇନ, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍‌ମାନେ ମା ଜାତିର ଉନ୍ନତି ନାଇଁ ଚାହେବାର୍, ନାରୀ ସଶକ୍ତ ହଉ ବୋଲିକରି ନାଇଁ ଚାହେବାର୍, ସବୁଦିନ ଏନ୍ତା ଅବହେଳିତ, ନିଷ୍ପେଷିତ, ଦଳିତ ହେଇକରି ନାରୀ ସମାଜ ରହୁ ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ବିଜେଡିକେ ଭୋଟ ଦେବେ। ମୁଇଁ ତ ଗୁଟେ ଜିନିଷ କହେମି ଆଜ୍ଞା, ଯେନ୍‌ମାନେ ବିଲକୁଲ ମାତୃଦ୍ରୋହୀ ଆନ୍, ଦେଶଦ୍ରୋହୀ ଆନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ଚାଷୀ ସମାଜର ହିତ ନାଇଁ ଚାହେବାର୍, ଯେନ୍‌ମାନେ ପ୍ରତ୍ୟେକ ଖେତ୍‌କେ ଇଲେକ୍ଟ୍ରି ଆସୁ, ସବୁ ଆଡ଼କେ ପାଏନ୍ ଚଲୁ ବୋଲିକରି ଯେନ୍‌ମାନେ ନାଇଁ ଚାହେବାର୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଆର୍ ଗୁଟେ ତଥ୍ୟ ଆପଣମାନଙ୍କର ସାମନାରେ ଥୁଉଛେଁ ଆଜ୍ଞା। ନିର୍ବାଚନକେ ଆଖିର୍ ଆଗକେ ରଖିକରି ସ୍କୁଲମାନକେ ଯେନ୍ ରଙ୍ଗ କଲର ଟିକେ ମତେଇ ନେଇଛନ୍, ଆର୍ ସ୍କୁଲମାନକେ ଗୁଟେ ମାଷ୍ଟର ନାଇନ କି ଡାକ୍ତରଖାନାରେ ଗୁଟେ ଡାକ୍ତର ନାଇନ, ଇ ସିଷ୍ଟମ ସବୁଦିନେ ଚଲୁଥାଉ ବୋଲିକରି ଯେନ୍ ଭାଇମାନେ, ଯେନ୍ ମାମାନେ ବିଚାର କରଛନ୍, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେ ଡାକ୍ତରଖାନାନୁ ଡାକ୍ତର ନେଇ, ସ୍କୁଲେ ମାଷ୍ଟର ନେଇ, ସ୍ୱାସ୍ଥ୍ୟ ବ୍ୟବସ୍ଥା, ଶିକ୍ଷା ବ୍ୟବସ୍ଥା ପୁରା ଭବିଷ୍ୟତରେ ଯେନ୍ତା ବିଗିଡ଼ି ଯାଉ ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଆପଣମାନଙ୍କର ସାମନାରେ ଆର୍ ଗୁଟେ ତଥ୍ୟ ବି ମୁଇଁ ଥୁଇବାରକେ ଚାହୁଁଛେଁ ଯେ ଦେଖୁନ୍, ବିଗତ କିଛି ଦିନର ଶାସନ ଭିତରେ ଭ୍ରଷ୍ଟାଚାର, ଦୁର୍ନୀତି, ଅତ୍ୟାଚାର, ନାରୀ ନିର୍ଯାତନା ଏତେ ପରିମାଣରେ ବଢ଼ିଗଲାନ। ଲାଞ୍ଚ ବ୍ୟବସ୍ଥା, ସରକାରୀ ଅଫିସକେ ଗଲେ ଗୁଟେ ଗରିବରୁ ଗରିବ ଲୋକଟେ ବି, ଯେନ୍‌ମାନେ ଦିନକ 300 ଟଙ୍କା ଭୂତି କରୁଛନ୍, ଥାନାକେ କି ଡାକ୍ତରଖାନାକେ କି ବ୍ଲକ ଅଫିସକେ ଗଲେ, ସେ ତାକର ମାନଙ୍କରନୁ 80,000, ଲକ୍ଷେ ଟଙ୍କା ଦରମା ପାଇଲା ଲୋକ ଟଙ୍କା 500 ଲାଞ୍ଚ ମାଗୁଛେ। ଇ ନୀଚ ହରକତ ଯେନ୍‌ମାନେ ଚାହୁଁଛନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ବିଜୁ ଜନତା ଦଲକେ ରୂପାନ୍ତରୀକରଣ କରିଛନ୍, ପାଣ୍ଡିଆନ ଜନତା ଦଲ ଯିଏ କରିଛେ, ଅଣ ଓଡ଼ିଆ ଶାସନକେ ଯେନ୍‌ମାନେ ପସନ୍ଦ କରୁଛନ୍, ଯେ ତାମିଲନାଡୁର ଗୁଟେ ଆମର ଓଡ଼ିଶାରେ ରଜା ହଉ ବୋଲିକରି ଯେନ୍ ଆଜ୍ଞାମାନେ, ଯେନ୍ ମାମାନେ ଭାବୁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଇଟା ଆମେ ନାଇଁ କହେବାର୍ ଆଜ୍ଞା, ଇଟା ପବ୍ଲିକ କହୁଛନ୍। ଯେନ୍‌ମାନେ ପରିବର୍ତ୍ତନ ନାଇଁ ଚାହେବାର୍, ଯେନ୍‌ମାନେ ସବୁଦିନେ ଜଣେକେ ଶାସନ ଗାଦିରେ ବସାବାର୍‌କେ ଚାହୁଁଛନ୍, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଯେନ୍‌ମାନେ ଦଲ ବଦଲୁ ନେତା ଆସିକରି ଇ ଦଲକେ ଆବିଷ୍କାର କରୁନ୍ ଆର୍ ତଲର କର୍ମୀର ଭାବନାକେ ଯେନ୍ ନେତାମାନେ ବୁଝି ନାଇଁ ପାରବାର୍, ସେ ନେତାମାନକୁ ଯାହାକେ ରଜା କରବାର୍ ଅଛେ, ସେମାନେ ବିଜୁ ଜନତା ଦଲରେ ଭୋଟ ଦେବେ। ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ନାରୀ ନିର୍ଯାତନା, ଗୋ ଚାଲାଣ, ନିଶା ବେପାର, ଘରେ ଘରେ ପୁରେ ପୁରେ ମଦ ବିକ୍ରି ହଉ, ମଦ ପିଇ କରି କେତେ ମାକର କୋଲ ଉଜୁଡ଼ି ଗଲାନ, ମଦ ପିଇ କରି କେତେ ଲୋକ ମୃତ୍ୟୁ ମୁଖରେ ପଡ଼ଲେନ, କେତେ ବହେନ ମାନକର ସିନ୍ଦୁର ପୁଛି ହେଇଗଲାନ। ଏନ୍ତା ଜୁଆନ ଅବସ୍ଥାରେ ଓଡ଼ିଶା ଜାକିର ନାରୀ ବିଧବା ହଉନ୍ ମଦ ପିଇ କରି, ତାକର ସ୍ୱାମୀ ମାନେ, ଭାଇ ମାନେ, ପୁଅ ମାନେ ମରୁନ୍ ବୋଲି କରି ଯେନ୍ ମାନକର ବିଚାରଧାରା ଅଛେ, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଆର୍ ଗୁଟେ ତଥ୍ୟ ଆପଣ ମାନକର ସାମନାରେ ମୁଇଁ ଥୁଛେଁ ଯେ ଯେନ୍ ମାନେ ଇଟା ଭାବୁଛନ୍ ଯେ ସବୁଦିନେ ଶାସନ କଳାର ଅର୍ଥ ବଲକେ, ବାହୁବଲକେ ଲଗେଇ କରି ଇତାକର ଶାସନ ସବୁଦିନେ ଚାଲୁଥାଉ ବୋଲିକରି ଯେନ୍ ଭାଇମାନେ, ଯେନ୍ ଦଦାମାନେ ବିଚାର କରଛନ୍, ସେମାନେ ଇ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ଆର୍ ଗୁଟେ ତଥ୍ୟ ଆପଣ ମାନକର ସାମନାରେ ମୁଇଁ ଥୁଇବାରକେ ଚାହୁଁଛେଁ ଯେ ନାରୀ ମାନକୁ ଭୋଟ ବାକସ ବନେଇ କରି 1000 ଟଙ୍କିଆ ଶାଢ଼ୀଟେ ଆମର ମା ମାନକର ଇଜ୍ଜତ ଯେନ୍ ସରକାର ଲଗେଇଛେ, ଯେନ୍ ସରକାର କି ବେଗ ଯୁଡ଼େ ପ୍ରତ୍ୟେକ ପରିବାରକେ ବାଣ୍ଟି କରି 1300 କୋଟି ଟଙ୍କା ଖର୍ଚ୍ଚ କରିଛେ, ଯେନ୍ ସରକାର କି ଘରେ ଘରେ ପୁରେ ପୁରେ 1-2 କିଲୋମିଟରରେ ଚାର୍ ଚାରଟା ମଦ ଦୁକାନ ଖୁଲି କରି 99% ମତୁଆଲ ସୃଷ୍ଟି କରିଛେ, ସେ ସରକାର ଫେର୍ ଆଗକେ ଆସୁ ବୋଲିକରି ଯେନ୍‌ମାନେ ଚାହୁଁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଯେନ୍‌ମାନେ କି ପ୍ରକୃତରେ ଓଡ଼ିଶା ମାର ଉପରେ ଯେନ୍‌ମାନଙ୍କର ସ୍ନେହ ନାଇନ, ଓଡ଼ିଆ ଭାଷାର ଉପରେ ଯେନ୍‌ମାନଙ୍କର ଦରଦ ନାଇନ, ଓଡ଼ିଆ ଲୋକର ଲାଗି ଯାହାର ଦରଦ ନାଇନ, କୋଶଲ ଭାଷାର ଉପରେ ଯେନ୍‌ମାନଙ୍କର ସମ୍ମାନ ନାଇନ, ଯେନ୍‌ମାନେ କି ଚାହୁଁଛନ୍ କାଲକେ ଆମର ଭାଷା ସାହିତ୍ୟର ଅବନତି ଘଟୁ, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଆପଣମାନଙ୍କର ସାମନାରେ ଆର୍ ଗୁଟେ ତଥ୍ୟ ମୁଇଁ ଥୁଇବାରକେ ଚାହୁଁଛେଁ। ଯେନ୍‌ମାନେ କି ଚାହୁଁଛନ୍ ଯେ ସବୁ ଜାଗାରେ ଦାଦାଗିରି ବଢ଼ି ଉଠୁ, ଦାଦାଗିରି ବଢ଼ୁ, ଗୁଣ୍ଡାଗର୍ଦି ବଢ଼ୁ, ଜମି ମାଫିଆମାନଙ୍କର ସଂଖ୍ୟା ବଢ଼ୁ, ମତୁଆଲମାନଙ୍କର ସଂଖ୍ୟା ବଢ଼ୁ, ଇଟା ଯେନ୍‌ମାନେ ଚାହୁଁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ। ଆପଣମାନେ ଆର୍ ଗୁଟେ କଥାକେ ବିଚାର ଦୃଷ୍ଟିକେ ଆନୁନ୍ ଯେ ଦେଖୁନ୍ ଆଜ୍ଞା, ଦୀର୍ଘ 25 ବର୍ଷର ଶାସନ ଭିତରେ ଇମାନେ ଯେନ୍ ପ୍ରକାରର ଚାଷୀକେ ଅବହେଳିତ କରିଛନ୍ ଯେ 25 ବରଷ ଶାସନ କଲା ପରେ ବି 2183 ଟଙ୍କାନୁ ଆର୍ ଟଙ୍କାଟେ ନାଇଁ ବଢ଼େଇ, ନିଜର ଦୋଷ ଦୁର୍ବଳତାକେ ଲୁକାବାରକେ ଯାଇକରି ଇମାନେ କେନ୍ଦ୍ର ସରକାର ଉପରେ ଯେନ୍ ପ୍ରକାରର ଆରୋପ ପ୍ରତ୍ୟାରୋପଟେ ଚାଲିଛେ ତାକର, ନିଜର ଦୋଷକେ ଲୁକାବାରକେ ଯାଇକରି ତାମିଲନାଡୁର ଜଣେକେ ରାଜା ସୃଷ୍ଟି କରାବାରକେ ଯେନ୍‌ମାନଙ୍କର ସ୍ନେହ ଶ୍ରଦ୍ଧା ସଉକ ଅଛେ, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ଦେଶଦ୍ରୋହୀ ଆନ୍, ମାତୃଦ୍ରୋହୀ ଆନ୍, ଓଡ଼ିଆ ଭାଷାର ଉପରେ ଯାହାର ଲୋଭ ନାଇନ, ମାର ଉପରେ ଯାହାର ଲୋଭ ନାଇନ, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ଗୁଟେ ଅସ୍ୱାସ୍ଥ୍ୟକର ପରିବେଶ ସୃଷ୍ଟି ହଉ, ଗୁଟେ ସ୍ୱାସ୍ଥ୍ୟବାନ ମଣିଷଟେ ଓଡ଼ିଶାର ରାଜା ନାଇଁ ହଉ। ଦେଖୁନ୍ ଆଜ୍ଞା, କେନ୍ସି ଷ୍ଟେଜକେ ବି ମୁଖ୍ୟମନ୍ତ୍ରୀ ଉତରି ନାଇଁ ପାରବାର୍, ହାତ ଗୋଡ଼ ଥରି ବସଲାନ, ଦୁଇ ଜଣ ଯୁଡ଼େ ଡେନା ଧରଲେ ଯାକ ନଉଛନ୍, ସେ ପ୍ରକାରର ଲୋକ ବି ଓଡ଼ିଶାକେ ଶାସନ କରୁ ବୋଲିକରି ଯେନ୍ ଭାଇ ବହେନମାନେ ଚାହୁଁଛନ୍, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଯେନ୍‌ମାନେ ଚାଷୀର ଧାନ କୁଇଣ୍ଟାଲର ମୂଲ୍ୟ 3100 ହଉ ବୋଲିକରି ଯାହାର ମନ ଭିତରେ ଅହଙ୍କାର ସୃଷ୍ଟି ହଉଛେ, ସେମାନେ ବିଜୁ ଜନତା ଦଲକେ ଭୋଟ ଦେବେ। ଆଜ୍ଞା, ଯେନ୍‌ମାନେ ସରକାରୀ ଜମି ଲୋକଙ୍କର ଗରିବ ଦୁଖୀ ଉପରେ ଅତ୍ୟାଚାର ବଢ଼ୁ, ନାରୀ ନିର୍ଯାତିତ ହଉ, ଆର୍ ଏନ୍ତା ସବୁଦିନେ ତାକର ଦାଦାଗିରି ଏକଛତ୍ରବାଦୀ ଶାସନ ଚାଲିଥାଉ ବୋଲିକରି ଯେନ୍‌ମାନେ ବିଚାର କରୁଛନ୍, ସେମାନେ ଶଙ୍ଖ ଚିହ୍ନାକେ ଭୋଟ ଦେବେ ଆଜ୍ଞା। ମୁଇଁ ତ ଗୁଟେ ଜିନିଷ କହେମି, ଜଗନ୍ନାଥ ମହାପ୍ରଭୁକେ ଯେନ୍‌ମାନେ ଭିକ୍ ଟୁପଲି ଧରେଇଛନ୍, ଗଲି ଗଲି ବୁଲେଇଛନ୍, ଜଗନ୍ନାଥ ମହାପ୍ରଭୁକେ ଯେନ୍‌ମାନେ ନାପସନ୍ଦ କରୁଛନ୍, ଅସମ୍ମାନ କରୁଛନ୍, ଭଗବାନ ଉପରେ ଯାହାର ସ୍ନେହ ନାଇନ, ସେମାନେ ଶଙ୍ଖ ଚିହ୍ନାତୁ ଭୋଟ ଦେବେ। ମୁଇଁ ତ ଗୁଟେ ଜିନିଷ, ଗୁଟେ ବ୍ରାହ୍ମଣ ହିସାବେ କହୁଛେଁ ଆଜ୍ଞା, ବ୍ରହ୍ମ ଜାଣତି ଇତି ବ୍ରାହ୍ମଣ ବୋଲସନ୍। ଆପଣମାନଙ୍କର ବିଶ୍ୱାସ ଥିବା ନାଇଁ ଥିବା ମୁଇଁ କହି ନାଇଁ ପାରେ, କିନ୍ତୁ ମୁଇଁ ଗୁଟେ ଜିନିଷ କହୁଛେଁ ଆଜ୍ଞା, ଯଦି ବିଜୁ ଜନତା ଦଲ ଜିତିଯାଏ, ଇଟା ସାବ୍ୟସ୍ତ ହେବା ଯେ ପ୍ରକୃତରେ ଜଗନ୍ନାଥ ବୋଲବାର ଲୋକଟା ପୁରୀ ଧାମରେ ନାଇନ। ଆର୍ ଯଦି ବିଜୁ ଜନତା ଦଲ ଜିତି ଯାଉଛେ, ଧର୍ମର ଜୟ ନାଇଁ ହେଲା ବୋଲିକରି ଧରାଯିବା। କିନ୍ତୁ ଆମର ପୂର୍ଣ୍ଣ ବିଶ୍ୱାସ ଅଛେ ଯେ ସବୁ ଯୁଗେ ସବୁ କାଳେ ଧର୍ମର ହିଁ ଜୟ ଆର୍ ପାପର କ୍ଷୟ। ଦେଖୁଁ, ଆଗକେ ଆପଣମାନଙ୍କର ବିଚାର କାଣା ଚଲୁଛେ, କିନ୍ତୁ ପାଣ୍ଡିଆନ ଯେନ୍ତା ମୁଖ୍ୟମନ୍ତ୍ରୀ ନାଇଁ ହେବେ, ସେ ପ୍ରକାର ଚିନ୍ତାଧାରାଟେ ନଉନ୍। ଆର୍ 5 ଜୁନକେ ଯେନ୍ତା ଓଡ଼ିଶା ଛାଡ଼ି କରି ପାଣ୍ଡିଆନ ବାବୁ ପଲେଇ କରି ସନ୍ନ୍ୟାସ ନେବେ, ଲାଣୁ ହେଇକରି ଗେରାଲାଟା ପିନ୍ଧବେ, ଆର୍ ଯେନ୍ତା ମନ୍ଦିରମାନକୁ ରହେବେ, ସେ ପ୍ରକାରର ବିଚାରଟେ କରବେ ବୋଲି ଆପଣମାନକୁ ହାତ ଯୋଡ଼ି କରି ପ୍ରଣିପାତ କରୁଛେଁ। ଆର୍ ଇ ଜିନିଷ ଥିର୍ ଭିକ୍ଷା ମୁଇଁ କରୁଛେଁ ଆଜ୍ଞା, ସର୍ବେ ଭବନ୍ତୁ ସୁଖିନୋ, ସର୍ବେ ସନ୍ତୁ ନିରାମୟା, ସର୍ବେ ଭଦ୍ରାଣୀ ପଶ୍ୟନ୍ତୁ, ମା କଶ୍ଚିତ୍ ଦୁଃଖ ଭାଗ୍ ଭବେତ୍। ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ, ଜୟ ଶ୍ରୀରାମ।